ଆଜି ବହୁତ ବିଭିନ୍ନ ବହୁତ ଜାଗାର ୱାର୍ଡ଼ ମାନଙ୍କର ବନ୍ଧ ଗୁରା ଯେନ୍ ଯେନ୍ ଜାନେ ଅଛେ, ସେ ଭିତରୁ ଗୁଟେ ଆମର୍ ଦେବେନ୍ ତାଲାବ୍ ଅଛେ। ଦେବେନ୍ ତାଲାବ୍ ଏଟା ଯେତେବେଲେ ରୋଡ଼ ରୁଡ଼ା ବନୁଥିଲା, ମାଏଟ୍ ମୁଟା ଯେତେବେଲେ କୁଡ଼ା ହଉଥିଲା, ତ ଲୋକ୍ ଭାବଲେ ବନ୍ଧ ଲାଗି କିଛି ବନବା, ଲେକିନ୍ ବନ୍ଧ ନାଇଁ ବନିକରି ଇନର୍ ମାଏଟ୍ ଗୁରା କୁଡ଼ି କରି ରାସ୍ତା ଗୁରା ବନା ହେଲା। ଆଉ ବନ୍ଧର ବି ପୁରା ମଇଲା ସରସର ଅସ୍କରଟା କରିଦେଇଛନ୍। ଲୋକ୍ ଇଥି ଗଧା ବୁଡ଼ା ବଡ଼ା ତକଲିଫ୍ ହଉଛେ, ବଡ଼ା ଅସୁବିଧା ହଉଛେ ଇଥି। ରାଇଜର୍ ମଇଲା ପାନି ଆନିକରି ପକେଇ ଦଉଛନ୍। ଇ ଜାଗାରେ ମଇଲା ଗନ୍ଦଗୀ କରି କରି ଦଉଛନ୍। ଲୋକ୍ ଗଧା ବୁଡ଼ା ଜାଗାଟା କହେଲେ ଆଉ ନାଇନ। ଇଥି 1 ନମ୍ବର ୱାର୍ଡ଼, 22 ନମ୍ବର ୱାର୍ଡ଼, ବିଭିନ୍ନ ଅନେକ ୱାର୍ଡ଼ର ଲୋକମାନେ ଇଥି ଗଧା ବୁଡ଼ା କରୁଛନ୍। ଆଜି ବନ୍ଧଟା ମଇଲା ସରସର ହେଇକରି ଅଛେ। ଆସୁନ୍ ଆମେ ଝନେ କୋନୋ ପଚରାମା, କାଁ କହୁଛନ୍? ଇଟା ଦେଖୁଛୁ କି? କାଣା କହୁଛନ୍ ଇ ବିଷୟରେ? ଫିର୍ ଏଖେନ୍ କଚରା କଚରା ପକାଲେ। କାଣା କହୁଛନ୍ ଇ ବନ୍ଧ ବିଷୟରେ? କେତେ ବର୍ଷର ପୁରୁଣା ବନ୍ଧ ଏଇଟା? କେତେ ବର୍ଷର ଏଟା ତ, ଆମର ତ ଛୁଆ ଥିଲୁ ବଲେ ଆଗେ ବନ୍ଧ ଥିଲା ଯେ ଆମେ କହି ନାଇଁ ପାରେ କେତେ ବରଷ। कतका दिन का तालाब है, बोल देगा। ହଁ। ଆମର୍ ଇ ବନ୍ଧଟା ଅସ୍କଟ ବହୁତ ଅଛେ। ଟିକେ ସଫା ସୁତରା ହେଇଗଲେ ଆମର୍ ସବକେ ମାନେ ସୁବିଧା ହେତା, ଭଲ୍ ଲାଗତା ଗାଧା ବୁଡ଼ା କରବାର୍ ଲାଗି। ଆଉ ଆମେ କେନ୍ ଆଡ଼େ ଯିମା ଗାଧବାର୍ ଲାଗି? ସଫା ସୁତରା କରିଦେଲେ ଆମକେ ମନ୍ ଶାନ୍ତି ହେତା ଆଉ ବହୁତ ଭଲ୍ ଲାଗତା। ତ ଛୁଆ ପିଲାମାନକର୍ ଦିନ ତ ପଲେଇ ଗଲାନ। ହଁ, ହଁ। ଆଉଛେ ସେଟା। ହଁ। ବାକି ତ ଏନ୍ତି ସ୍ଥାନୀୟ ବାସିନ୍ଦାମାନକର୍ ବି ମନରେ ବହୁତ ଅସନ୍ତୋଷ ଅଛେ। ଉନ୍ନତି ବୋଲି କିଛି ନାଇନ 20 ବର୍ଷରେ। ତାକର୍ ଦିନକାଲ ସବୁ ସରିଗଲାନ, ଛୁଆ ପିଲାମାନକର୍ ଦିନକାଲ ଆଉଛେ, ତଥାପି ସେ ବନ୍ଧଟା ସେନ୍ତି ହିସାବରେ ଅଛେ। ହଉ, ଠିକ୍ ଅଛେ। ଆପଣକର୍ ଇ ସମସ୍ୟାକେ ଆମେମାନେ ଲୋକଲୋଚନକେ ଆନମା। ଧନ୍ୟବାଦ।